ହ୍ୟାଲୋ, ନମସ୍କାର। ସମସ୍ତେ ଦେଖିପାରୁଥିବ, ଏଇଟା ଆମର ପିତାମହଲ ଡ୍ୟାମ୍ର ତାର ଗେଟ୍ ହେ, ଯେନ୍ଟା କି ଆମର ରାଉରକେଲାରେ ଅଛେ ସେ ପିତାମହଲ ଡ୍ୟାମ୍ଟା। ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଗେଟ୍ଟା। ଦେଖ, ସବୁଆଡ଼େ ଗଛ୍ ପତର ବହୁତ ବଢ଼ିଆ ଅଛେ। ଆଉ ତାର ବେକ୍ ସାଇଡ୍ଟା ଫେର୍ ବହୁତ ବଢ଼ିଆ ଡିଜାଇନ ବନେଇଛନ୍, ଦେଖିପାରୁଥିବ। ଆଉ ସୁନ୍ଦର ପୁରା ଦିଶୁଛେ। ଦେଖ, କେନ୍ତା ଦିଶୁଛେ, କେନ୍ତା ବନେଇଛନ୍ ଦେଖ। ଆଉ ଏଖେନ୍ ଆମେ ପାର୍କ ଆଡ଼େ ଯିମା। ଏଖେନ୍ ଦେଖ, ପାର୍କର ଆମର ଏଟା ରାସ୍ତା ହେ, ପାର୍କର ବାଉଣ୍ଡ୍ରି ଅଛେ। ଦେଖ, ପାର୍କ ତ ଏଖେନ୍ ବନ୍ଦ କରିଦେଇଛନ୍, ଲକ୍ କରିଦେଇଛନ୍। ତ ପାର୍କର ଦେଖ, ସେ ବାଉଣ୍ଡ୍ରିରେ ଯେନ୍ ଚିତ୍ର ଗୁରା ବନେଇଛନ୍, ବହୁତ ବଢ଼ିଆ ଦିଶୁଛେ ଦେଖ। ଆଉ ପାର୍କ ଭିତରେ କେନ୍ତା ବନେଇଥିବେ ଭାବ, କେନ୍ତା ଦିଶୁଥିବା, ବହୁତ ବଢ଼ିଆ ଅଛେ ପାର୍କ ଭିତରେ ଫେର୍। ତ ଏନ୍ତା ଏଖେନ୍ ସନ୍ଧ୍ୟା ଟାଇମ୍ରେ ଖୁଲସନ୍। ଆଉ ଏଖେନ୍ ଦେଖ, ଆମର ଉପରେ ଆମେ ଯାଇକିରା ଫଟୋ ଘିଚିଛୁଁ। ତା ଦେଖ, ସନଲାଇଟ୍ଟା କେତେ ବଢ଼ିଆ ଦିଶୁଛେ, ଗଛ୍ ଇରା ଫେର୍ କେତେ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ। ଉପର ସେ ଆମର ଏଖେନ୍ ଡ୍ୟାମ୍ର ଦେଖ, ପାଏନ୍ଟା ଫେର୍ ବହୁତ ବଢ଼ିଆ, ପାହାଡ଼ଟା ଫେର୍ ଦେଖ, ଚାରିଆଡ଼େ ଅଛେ, କେତେ ସୁନ୍ଦର ଦିଶୁଛେ, ବହୁତ ବଢ଼ିଆ ଦିଶୁଛେ। ଆଉ ଲୋକମାନେ ଏନ୍ତା ବୁଲବାର୍ ଲାଗି ଆଏସନ୍, ମନୋରଞ୍ଜନ କରବାର୍ ଲାଗି, ବହୁତ ବଢ଼ିଆ ଖୁସି ଲାଗ୍ସି। ଆଉ ବହୁତ ବଢ଼ିଆ ଅଛେ ଡ୍ୟାମ୍ଟା ଫେର୍, ଆଉ ପାଏନ୍ ଫେର୍ ବହୁତ ବଢ଼ିଆ ଅଛେ, ଡଙ୍ଗା ଫେର୍ ଅଛେ, ସବୁ କିଛି ଅଛେ। ଲୋକମାନେ କେତେ ବଢ଼ିଆ ଗାଧୁଛନ୍, ଯାଉଛନ୍, ସମସ୍ତେ ବୁଲବାର୍ ଲାଗି ଆସ। ଦେଖ ତମେ ଫେର୍ କେନ୍ତା ମାନେ ପାର୍କ ବନେଇଛନ୍, କେନ୍ତା କାଣା, ତମକେ ଫେର୍ ଭଲ୍ ଲାଗ୍ବା, ଖୁସି ଲାଗ୍ବା। ଆଉ ଲାଇକ୍, କମେଣ୍ଟ କର, ସବସ୍କ୍ରାଇବ୍ କର। Thank you. Jay Hind, Jay.